ସାକ୍ଷାତେ କମଲା ଦେବୀ ମା। ଆଚ୍ଛା। ମମ କଣ୍ଠେ ବିଜେ କର। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତେ ପରଂବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ତାରି ନାରି ନାରି ହେ ତାରି ନାନା, ହେ ତାରି ନାରି ନା, ତାରି ନାରି ନା, ତାରି ନାରି ନା, ତାରି ନାରି ନା। ହେ ତାରି ନାରି ନା, ତାରି ନାରି ନା, ହେ ତାରି ନାରି ନା, ତାରି ନାରି ନା, ହେ ତାରି ନାରି ନା, ତାରି ନାରି ନା ମା, ତାରି ନାରି ନାରି ନା ନା। ହେ ତାରି ନାରି ନା, ତାରି ନା ନା, ମା ତାରି ନା ନା। ସବୁ ନୀଳା ଚକ୍ରେ ଉଡ଼େ ବାନା କାଳିଆ ଚୁନା। ଇମା ନବ ବାକ୍ୟ ଦେବୀ ମା ସରସ୍ୱତୀ, କରେ ଶୋଭା ପାଏ ବୀଣା ଭାରତୀ, ବୀଣା ଭାରତୀ, ବୀଣା ଭାରତୀ। କର ଗୋ କରୁଣା ପେଳ ଦୁର୍ଗତି, କର ଗୋ କରୁଣା ପେଳ ଦୁର୍ଗତି। ତୁମ୍ଭ ଶ୍ରୀ ଚରଣେ କରେ ବିନତି ଯେ ସାହା ହୁଅ ଗୋ ଜନନୀ। ଜଗତର ଜନନୀ ଘେନ ମନ ବୀଣାପାଣି, ବୀଣାପାଣି। ମତେ ବନ୍ଦୁଛି ଚରଣ ପୁଣି ବୀଣାପାଣି ଗୋ। ଯେ ନାଗ ମାମୁ, ଯେ ନାଗ ମାମୁ, ମୁଇଁ କାହାକେ ଡାକମି ବୋଲୁଛେଁ? ଜୁହାର ମା କାଲକା ବୁଢ଼ୀ। କେନ୍ତା ଆଜ୍? କାଲକା ବୁଢ଼ୀ ବୁଢ଼ା ନାଇଁ ସେ। ଏ ବୁଆ, ତୋର ଚୁଆଁଟ ତ କପର ଏଡ଼େ ଅଛେ ରେ। ହେନ୍ତା କେଁ? 5 ଏକର ଜମିନ ଆଗୋ। ତୋର ଚୁଆଁଟ ଯେଡ଼େ ଯେ 5 ଏକର ଜମିନ ଗିଲବୁ। ସତେ? ମା, ହଁ। ଭଲ୍ ହେବା। ଆଗୋ। ଯେ ମୁଇଁ କାହାକେ ଡାକିମି ବୋଲୁଛେଁ ଗୋ? ଆଜ୍ ବଡ଼ା ସୁନ୍ଦର ଦିଶୁଛେ ଗୋ। ନି ଦିଶବାରେ ଆଜକା। ମୋର୍ ମନ୍ ଠିକ୍ ନାଇଁ ନ। ଆଗୋ, ହେତ୍କି କେନ୍ତା ହରବର ଅଛ ଗୋ? ନି ହେମି କେ ମା, ମତେ ବଡ଼ା ହଦରା ଲାଗୁଛେ। ତମକୁ କାଁ ବୋଲୁଥିଲି କହ ତ ମୁଇଁ? କାଁ ବୋଲୁଥିଲ? ତମକୁ ମୁତମା ବୋଲୁଥିଲି କାଁଜେ ଗୋ? କହୁଥିଲ କେଭେ? ମିତମା ନି ବୋଲୁଛି ମୁଇଁ? କେଭେ କହୁଥିଲ? ଗଲା ବର୍ଷେ। ଏବେ ମତେ ମିତପୁଅ ତମେ ନି ବୋଲବାର ନ। ନି କହବାର ନ। ହଁ। ଯେ ଗୁଟେ କଥା, କାହାକେ ଡାକିମି ବୋଲଛେଁ? କାହାକେ ଡାକିଦେମା ଗୋ? ହଏ, ହଏ। ବୋଲେ ହେନ୍ତା ହେଲେ ମାକେ ଡାକିଦେମା କେ ବୋଲୁଛେଁ। ଡାକ ଦେ ପୁତା। ଜୟ ଜୟ ସମଲେଇ ମାଗୋ କରେ ଗୁହାରି। ଛାଡ଼ି ଦେ ପୁତା। ଡାକେ ମା ମା ବୋଲି ଜାଲେ ଦୀପାଲି। ଏ ତମେ ଦିଅ ଦର୍ଶନ, ଏ ତମେ ଦିଅ ଦର୍ଶନ ମାଗୋ, ଲୋକେ କରେ ଗୁହାର। ଏ ତମର ପାଦ ତଲେ କରେ ମାଗୋ କୋଟି ଜୁହାର। ଏ ତମର ପାଦ ତଲେ କରେ ମାଗୋ କୋଟି ଜୁହାର। ଜୟ ଜୟ ସମଲେଇ ମାଗୋ କରେ ଗୁହାରି। ଡାକେ ମା ମା ବୋଲି ଜାଲେ ଦୀପାଲି। ଜୟ ଜୟ ସମଲେଇ ମାଗୋ କରେ ଗୁହାରି। ଆଗୋ, ହିଟି ପଡ଼ବ ଦେଖ, ସେଇ ପଡ଼ ପରେ। ମୋର୍ ଆଏଲା ବେଲେ ଏନ୍ତା ଝୁମିଲେ ମତେ ପସନ୍ଦ ନାଇଁ ଲାଗେ। ମୁଇଁ ଝୁମି ପଡ଼ସି। ଜୟ ଜୟ ସମଲେଇ ମାଗୋ କରେ ଗୁହାରି। ଡାକେ ମା ମା ବୋଲି ଜାଲେ ଦୀପାଲି। ତମେ ଦିଅ ଦର୍ଶନ, ତମେ ଦିଅ ଦର୍ଶନ ମାଗୋ, ଲକ୍ଷେ କରେ ଗୁହାର। ଏ ତମ କ୍ୟା ସେ ହେନ୍ତା ହଉଛ? ଯେ ଶୁନୁଛ? ଶୁନୁଛନ କି ନାଇଁ ବୋଲୁଛେ? ଆଜ୍ ମୋର୍ ଡାକ୍ କେ ନାଇଁ ଶୁନନ୍ ନ ଲାଗୁଛେ। ତୁଇ ପୁହରି ହେଇଛୁ। ମୁଇଁ କାଏଁ କରି ପୁହରି ହେଇଛେ? ଆଜ୍ ଗଧା ବୁଡ଼ା କେତେ ଦୂର କରିଛ? ଗଧା ବୁଡ଼ା? ହଁ। ଅଣ୍ଟାନୁ ତଲକେ ଗାଧିଛେ। ହେଁ? ଅଣ୍ଟାନୁ ତଲକେ ଗାଧିଛେ। ହେଥିର୍ ଲାଗି ମହାପୁରୁଷ ତମେ ହାଫ୍ ଗାଧିଛ। ହଇ, ହଇ। ହେ ତମର ଅସଲ ଜିନିଷ ନି ଭିଜି ଗୋ। ଅସଲ ଜିନିଷ ବୋଲେ କାଣା? ହେ ମୁହେଁ ପାଏନ୍ ପୁଚକେ ଦେ ହେଇଛୁ। ଏ ବୋ, ହେଟା ନାଇଁ ଦେଇନ। ହେଥିର୍ ବାବା ନି ଶୁନବାର୍ ନ। ଆନି ଅଛେ ମନ୍ଦାର ମାଲ ଦୀପ ଜାଗର। କେହେଲା ଯେ ନାଇଁ ଶୁନୁଛୁ ମହାଗୋ ମୋର। ଆନି ଅଛେ ମନ୍ଦାର ମାଲ ଦୀପ ଜାଗର। କେହେଲା ଯେ ନାଇଁ ଶୁନୁଛୁ ମହାଗୋ ମୋର। ତମେ ଦିଅ ଦର୍ଶନ, ତମେ ଦିଅ ଦର୍ଶନ ମାଗୋ, ଲକେ କରେ ଗୁହାର। ତମର ପାଦ ତଲେ କରେ ମାଗୋ କୋଟି ଜୁହାର। ତମର ପାଦ ତଲେ କରେ ମାଗୋ କୋଟି ଜୁହାର। ତମର ପାଦ ତଲେ କରେ ମାଗୋ କୋଟି ଜୁହାର। ଏ ହେ, ବେଲ୍ ଗଲା ନ ବୁଡ଼ି କେ ତୁଇ, ବେଲ୍ ଗଲା ନ ବୁଡ଼ି। ଜଲଦି ଯିମା ଗୁଡ଼ି। ସତେ କି? ପାର୍ ଗଡ଼େ ଢାଲ୍ ମା। ବାବୁ ହୋ କି ନନୀ ହୋ। ହୁଇ, ହୁଇ। ଠାଟୋ ସେ ଖେଲାମା। କେନ୍ ଠାଟୋ? ଟୁପି ବାଲା। ହେଁ? ଲିସାନ ବାଲା ସାଙ୍ଗେ ପଛେ ଖେଲାମୁ ବୁଆ। ହେଁ? କେନ୍ଟା ଗୋ? ଇବା ଚିହ୍ନି ପକାଲ। ମୁଇଁ ଗାଲି ଦେନି ଯେହେତୁ ତରେ ବସିଛନ୍। ହେ, ହେ। ଏ କବାର୍ ବୁଦା କେନ୍ତା କରସନ୍ ଗୋ? କବାର୍ ବୁଦା? ଏ ବୁଆ, କାଁ ବୋଲି କରି କହେମି? ଚୁଚା ଗଧା ବଲ। ବୁଆ, କେ ସେ ହଲ୍ ଦର୍ଶି ଖାଏସେ? ଏ ବୁଆ, ମୁଇଁ କମେ କମେ ଇ କୁଟୁମ୍ କେ ପୁଷୁଛେଁ ରେ ବୁଆ। ହେଁ? ପିଟା ମରା କେନ୍? ପିଟା ମରା? ଇମାନେ ମତେ ପିଟା ମରା କରବେ। ମୁଇଁ ପିଟସି। ତ ଜାତ କରବେ। କାଁ ମତେ ଜାତ କରବେ? ଆଗୋ ଦୂତୀ, ହଏ ଗୋ ଦୂତୀ। ଆଗୋ ଦୂତୀ, ହଏ ଗୋ ଦୂତୀ, ସକାଲ ପାଇଲେ ହେ ବବାନ, ଉଇ, ଉଇ। 200 ଟଙ୍କା ନେବ ଭୂତି। ଦେଲେ ତ। ମଗେଇ ଦେମି। ଏ ଗୋ, ଇହାଦେ ମଗେଇ ଦିଅ। ଏ, ପଇସା ଘରେ ଅଛେ ନା ହୋ। ଇହାଦେ ଦିଅ। ଏ ହେ, ପୁନ୍ନି ପତ୍ର ପାଏନ୍ ଟଲମଲ ଦଉଲେ ବାଜିଲା ଖରା। ଆଗୋ ଦୂତୀ, ମହାଦେବ ବାବାକେ ଜମ୍ ପଡ଼ିଛେ, ହଏ ଗୋ ବାଡ଼ି, ସାପ ପଡ଼ିଛେ ଧରା। କାଁ ବଏଲ? ପଛେ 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 double hit, double hit, double hit ବଲବା। ପଛେ ପଛେ ପଛେ। ହଁ, ମାଛେ ମାଛେ ମାଛେ। ମାଛେ ମାଛେ ମାଛେ। ପହେଲା କମାନି କର। କରୁଛେ। ଆଗୋ ଦୂତୀ, ପହେଲା କମାନି କର। ରଖିଦେ ତୋର I love you, ହଏ ଗୋ ବାଣୀ। ହେଇ, ବାଣୀ ନାଇଁ, ଦୂତୀ। ଦୂତୀ, ଭାଙ୍ଗ ପୁଡ଼ିଆ ଖାଇଥିଲେ ଗୋ। ରଖିଦେ ତୋର I love you, ହଏ ଗୋ ଦୂତୀ। ଗଣପାଲି ଗାନ କମିଟି ପିଲାମାନର ରୋଜଗାରଟା କରବା। କାଁ କରବା, ଟିକେ ଲୋ ପଡ଼ି ଯାଇଛେ, ତତେ ଟିକେ ଖରାପ ଅଛେ। ନାଇଁ ତ ଏକ ନମ୍ବର ଅଛେ। ନାଇଁ ତ ଦେଖିଦେ ତ ବୁଢ଼ୀ ବୁଢ଼ା ଲୋକ୍ ବୋଲେ ନାଇଁ ଜାନତ ନ। ତତେ କେତେ ବରଷ ହଉଛେ? ଏନ୍ତା କରତେ, ଏନ୍ତା କରତେ ବୁଢ଼ୀ ବୁଢ଼ା କାଣା ବୋଲବ? ତତେ କେତେ ହଉଛେ ଗୋ ଇଟା? ଏ ବୁଆ, ମତେ ଇଟା 60 ଚଲବା। ଏବେ ମୁଇଁ କାଁ ହେଲା ଯେ ଠକମି? 70 ବରଷ ହେତା ଯେ କାଁ କରବ, 60 ବୋଲି ଦଉଛେ। ଆରେ ହେତାକୁ କେତେ ହଉଛେ? କାକେ ହେମନକୁ 50। ବୁଆ, ଗୁଟେ କ୍ଲାସ ମାନେ ପଢୁଥିଲ କେ ଗୋ? ନାଇଁ, ମୋର୍ ତଲର୍ କ୍ଲାସରେ ପଢୁଥିଲେ। ହଏ, ହଏ। କାଁ ବୋଲଛ ଆଜ୍ଞା? ଛିଏ ଦେଲେ କାଁ କର? ହଇ, ହଇ। ବୁନି ସମ୍ବଲପୁରୀ, ବୁଢ଼ୀ ବୁଢ଼ା ଲୋକ୍ ସମ୍ବଲପୁରୀ କାଣା ଜାନବା? ଯେ ଗୁଟେ କଥା ଗୋ, ଆମର ଆଜ୍ଞା ଜଣେ 20 ଟଙ୍କା ଦେଲେ, ଆର୍ ଜଣେ 10, ସବୁ କଥା ଫସ୍। 10 ଆର୍ ସବୁ କଥା ଫସ୍। ଇଏ 20 ବୋଇଲେ କାଣା କହ? 20 ବୋଇଲେ 20। 20 ଟଙ୍କା। ହଁ, 20 ଟଙ୍କା। ତାକର ଦୁଃଖ ନେଉ ସୁଖ ହେଉ, ତାକୁ ଭଗବାନ ଭଲସେ ରଖିଥାନ୍ତୁ, ଆନନ୍ଦ କବା। ହରି ବୋଲ, ହରି ହରି ବୋଲ। ହରି ବୋଲ। ଯେ ଗୁଟେ କଥା, ଶୁନଲେ କି ନି ବୋଲଛେଁ? ତମର ଦାଁତ ତ ଲିଆ ବାଗିର ଅଛେ ଗୋ। ହେନ୍ତା ନାଇଁ ସେ, ହେନ୍ତା ହେଲେ ଏଥରେ ଡାକି ଦଉଁ ଗୋ। କାହାକେ ଡାକମା ଜାନିଛ? କାହାକେ? ମାକେ ନାଇଁ ଡାକୁଁ। କାହା ବାବାକେ ଡାକମା? କୃଷ୍ଣ ମୁରାରୀ, କୃଷ୍ଣ ମୁରାରୀ, ଦୁଷ୍ଟ ଦଳନକାରୀ, ପତିତ ପାବନ ଶ୍ୟାମ କେଶବ ହରି, ପତିତ ପାବନ ଶ୍ୟାମ କେଶବ ହରି। କେନ୍ତା କରୁଛ ଗୋ? କି ଇଥି ନି ଯାଏ? ନି ଯାଏ କେଁ? ହେଁ? ମୁରୁ। କୃଷ୍ଣ ମୁରାରୀ, କୃଷ୍ଣ ମୁରାରୀ, ଦୁଷ୍ଟ ଦଳନକାରୀ, ପତିତ ପାବନ ଶ୍ୟାମ କେଶବ ହରି, ପତିତ ପାବନ ଶ୍ୟାମ କେଶବ ହରି। ତମେ ମହାଭାରତୀ, ତୁମେ ଅର୍ଜୁନ ରଥୀ, ତମେ ମହାଭାରତୀ, ଅର୍ଜୁନ ରଥୀ, ସାରଥୀ ସାଜିଛ ଚକ୍ରଧାରୀ। କୃଷ୍ଣ ମୁରାରୀ, କୃଷ୍ଣ ମୁରାରୀ, ପତିତ ପାବନ ଶ୍ୟାମ କେଶବ ହରି, ପତିତ ପାବନ ଶ୍ୟାମ କେଶବ ହରି। ଗଗୋ, ଦେଖ କେଁ? ଇଏ, କାଁ ହଉଛ ଗୋ? ଦେମି ଫେର୍ ବାଲ୍‌କେ ଘିଚି। ଆଉ କାଟିଦେମି ଚକ୍ କରି। କାଁ ହଉଛ? କହ ତ। ନାତି ବୋଲି ନି ମାନନ, ଗୁଟେ ଠିଆ ଲାତ ଦେମି ନ। ହଁ। ଏଁ? ଯେ ଗୁଟେ କଥା ଶୁନଲେ କେଁ? ଇଏ ବା କାଣା? ଶୁନଲେ କେଁ ବୋଲୁଛେଁ? ବିଲକୁଲ ନାଇଁ ଶୁନବାର୍ ତ। ଶୁନି ପକାଲେ ବୋଲ। ଯେ ଗୁଟେ କଥା, ହେନ୍ତା ହେଲେ ମାକେ ଡାକୁ, ମତେ ବାପ ମାନକୁ ଭଲ୍ ନି ଲାଗେ। ହଁ, ହଁ। କାହେ ବୋଲି ଡାକମି ତତେ ମୁଇଁ ଗୋ, ହୋ। କାହେ ବୋଲି ଡାକମି ତତେ ମୁଇଁ ମା, ହାୟ। ଗୋ ମୋର୍ ଦୟାମୟୀ, ଗୋ ମୋର୍ କାଲକାମୟୀ, ଗୋ ମୋର୍ ସମଲେଇ ମୟୀ। ଆର୍ ଦୁନିଆକେ ପାଲୁଛୁ ମା, ଦୁନିଆକେ ପାଲୁଛୁ ମା ତୁଇ, ଗୋ ମା କାଲକାମୟୀ, ଦୁନିଆକେ ପାଲୁଛୁ ମା ତୁଇ। କାହେ ବୋଲି ଡାକମି ତତେ ମୁଇଁ ଗୋ। କାହେ ବୋଲି ଡାକମି ତତେ ମୁଇଁ ଗୋ, ମୋର୍ ଦୟାମୟୀ। ଦୁନିଆକେ, ଦୁନିଆକେ, ଦୁନିଆକେ ପାଲୁଛୁ ମା ତୁଇ, ଗୋ ମୋର୍ ଦୟାମୟୀ, ମୋର୍ ଦୁର୍ଗାମୟୀ, ମୋର୍ କାଲକାମୟୀ, ଓ, ଦୁନିଆକେ ପାଲୁଛୁ ମା ତୁଇ, ଦୁନିଆକେ ପାଲୁଛୁ ମା ତୁଇ। ଅଛେ ରେ? ହେଁ? କେଁ ବା? କାଲକା ବା? ହେଁ? ବୁଆ ଦେବତା। ଆଗୋ ବୁଆ ଦେବତା। ଯେ ଶୁନୁଛନ୍, କେଁ ବୋଲଛେଁ? ଆର୍ ମୁହିଁ ମୂର୍ଖ ଜ୍ଞାନ ନାହିଁ ମୋର ବୁଦ୍ଧି ଜ୍ଞାନ ମା। ନାହିଁ ମୋର ବୁଦ୍ଧି ଜ୍ଞାନ। ମୁହିଁ ମୂର୍ଖ ଜ୍ଞାନ ନାହିଁ ମୋର ବୁଦ୍ଧି ଜ୍ଞାନ, ନାହିଁ ମୋର ବୁଦ୍ଧି ଜ୍ଞାନ। ଆରେ ବୋଲି ଡାକେ ତତେ ମୁଇଁ ଗୋ। କହେ ବୋଲି ଡାକେ ତତେ ମୁଇଁ ମା, ମୋର୍ କାଲକା ମୁଇଁ। ଆଗୋ। ଦୁନିଆକେ ପାଲୋ ମା ଗୋଏ, ଗୋ ମୋର୍ ମହାମାଇ, ମୋର୍ କାଲକା ମାଇ, ମୋର୍ ସମଲେଇ ମାଇ। ଦୁନିଆକେ ପାଲୋ ମା ଗୋଏ। ଉଠ, ଉଠ, ଖସ୍କ ବୁଆ। ଜେଇ ଦିଅ। ସଜନୀ! ଆଗୋ! ଉଭି ଗଲା କାଏଁ? ଆଗୋ ବୁଠି! ସକାଳୁ ଉଠି। ଆଗୋ! ଉଦ୍ଧବର ମା! କାହାକେ ଡାକୁଛ ଗୋ, ତିନ୍ ଭାବନା ହେଇକରି? ଆଗୋ ଉଦ୍ଧବର ମା ବୋଇଲି। छोटी से बड़ी से नानी से। ला ला ला, ला ला ला, ला ଲା ଲା। ମନକେ ମନ, ମନକେ ମନ ଲୋକ୍ ପଲାବା ତ କରୁଥାନ। ଆଉ କେସେ? ନା, ତିନ୍ ଭାବନା ହଉଛ। ବୁଆ ବୁଢ଼ୀ ହେଇଯା। କାଣା ଏଟା? ଇଧର ଗୋ, ବୁଢ଼ା ବୁଢ଼ୀ ଲୋକ୍ କେତେ କଟିଂ କରସ ଯେ? ନି କରମି କେଁ ଗୋ? ବୁଢ଼ା ବୁଢ଼ୀ ଲୋକ୍ ଯେନ୍ତା ବଜେଇ ଦେତେ ଯେ ବୁଢ଼ା ବୁଢ଼ୀ ଲୋକ୍ ଉଠିକରି ନାଚି ଦେତା। ହେଁ? ଆଗୋ। ଉଲ୍ଟିକି ହଦରେଇ ଦଉଛ ମତେ। କାଁ ହେଲା କହ? हवेली पे आ जाना। हवेली में क्या रखा है? हवेली में दिल वाले हैं। ये माँ दिल वाले क्या करते हैं? ସୁନୀଲ ସେଠୀ କହୁଛେ, ମାମା ଠାକୁର। କାଁ ମାରମି ତତେ ବୋଲୁଛେ? କାଁ ହେଲା ଯେ? ଏ ମା, ଆଇଲ ଗଲ, ବନେ କଲ। ଫିର୍ କାଣା ହେଲା? ତମର ନାଁ ଗାଁ ଟିକେ ନାଇଁ କହେଲ। ଏ ବୁଆ। ଆଗୋ ଦିଦି, ଆଗୋ, ଆଗୋ, ଆଗୋ। କାଣା ଗୋ? ତମେ ହେଲନ ଗୋ? କାଣା? ବିହା ବରପନ ହେଲନ? ହଁ, ମୁଇଁ ବିହା ହେଇକରି ମୋର୍ ଦୁଇଟା ଛୁଆ ହେଲେନ। ତୁଇ ଦୁଇଟାର ମା ହେଇଗଲୁନ? ହଁ, ମୁଇଁ ଦୁଇଟାର ମା। ତମକୁ କାଁ କାଣା ହେଇଛନ୍ ଗୋ? ଏ ବୁଆ, ମତେ ବାବୁ ପିଲା ଦୁଇଟା ହେଇଛନ୍। ହେ ପ୍ରଭୁ, ମତେ ନମସ୍କାର। ବାବୁ ପିଲା ଦୁଇଟା ହେଇଛନ୍। ନମସ୍କାର ଗୋ ବଡ଼ ମା। ହଏ ଗୋ। ହେଁ? ଇ ବାବୁ ବୋଇଲେ କାଣା, ଆର୍ ପିଲା ବୋଇଲେ କାଣା? ଏ ବୁଆ, ହେଟା ନାଇଁ ଜାନବା। ହଁ, ହଁ। ଏ ବୁଆ, ବାବୁ ବୋଇଲେ ବଡ଼ଟାକେ କହେସି, ଆର୍ ପିଲା ବୋଇଲେ ଛୋଟଟାକେ କହେସି। ଏ ରହ ତ, ଆଗୋ। ଆରେ ମୋର୍ ଛୁଆ। ଆଗୋ, ଯେନ୍ଟା ବାବୁ ଏ ବଡ଼ ହେଲା ନା ଗୋ? ବଡ଼ ହେଲା ନ, ବଡ଼ ହେଲା ନ। ଆର୍ ପିଲା ବୋଇଲେ ଢୁକେ ଢୁକେ ପୁଛି ଦେ। ଛୋଟ ଅଛେ ତାଲି ଗୋ। ଏ, ଆଗୋ ଦିଦି। ଇବା ମୋର୍ ଛୁଆ କେନ୍? ହେଁ? ଯେନ୍ଟା ପିଲା ପୁଛି ନା ଗୋ। ହଏ, ହଏ। ଏ ଶୁନ ତ, ଏ ମା। କହି ଦଉଛ ଗୋ। ଆଗୋ। ହେଁ? ଇଟା ହଉଛେ ମନ୍ଦିର। ତମର ଆଧାର କାର୍ଡର ନାଁ କର, ମୋବାଇଲ ଲିଙ୍କ କର୍ମା। ଠିକ୍ ଅଛେ, କହି ଦଉଛେ। ଏ, ତୋର ନାଁ କହ ଅରିଜିନାଲ। ହେଁ? ତୋର ନାଁ ଅରିଜିନାଲ କହ। ଅରିଜିନାଲ ପୁରା କହିଦେବି। ଆଧାର କାର୍ଡ ମୋବାଇଲ ଲିଙ୍କ କର୍ମି। ମୁଇଁ ଯେନ୍ଟା କହୁଛେ ନା। ଏ ମୁଇଁ ସମ୍ବଲପୁରିଆ ଫୁଲରେ, ଏ ମୋ ନାଁ ପିଙ୍କି ରାନୀ, ମୁଇଁ ଛତିଶଗଡ଼ର, ଆର୍ ଶୁନୁଛ ବଏଲେ ଶୁନ ରେ। ଏ ମୁଇଁ ନାଁଟା କହୁଛେ ଶୁନ ଗୋ। ଏ ମୋ ନାଁ ପିଙ୍କି ରାନୀ, ମୁଇଁ ଛତିଶଗଡ଼ର, ଆର୍ ଶୁନୁଛ ବଏଲେ। ରଥ, ରଥ, ରଥ। ଏ ମା, ଏ ପୁତା। ଓ। ତମର ମା ଘର କେନ୍ ଗାଁ ଗୋ? ମୋର୍ ମା ଘର ଓଡ଼ିଶା। ଆର୍ ତମର ବାପା ଘର? ଛତିଶଗଡ଼। ଖାଇଦେଲୁ ରେ ବେଟି। ଚାଲ ଗୋ, ହେନ୍ତା ହେଲେ କହି। ତୋର ମା ଘର ଓଡ଼ିଶା। ହଏ, ହଏ। ତୋର ବାପା ଘର ଛତିଶଗଡ଼। ତୁଇ ଖେଚଡ଼ ଛୁଆ ହୋ। ନାଇଁ, ତୁଇ ଜର୍ସି ହୋ। ଏ ମୁଇଁ ସମଲପୁରୀ ଫୁଲ ରେ, ଏ ସମଲପୁରୀ ଫୁଲ ଗୋ, ମୋ ନାଁ ପିନ୍ଧା କେତେ ଶୋଭା, ଶୁନୁଛ ବଏଲେ ଶୁନ ଗୋ। ଏ ମୁଇଁ ନାଁଟା କହୁଛେଁ ଶୁନ ଗୋ, ମୋ ନାଁ ପିନ୍ଧା କେତେ ଶୋଭା, ଶୁନୁଛ ବଏଲେ ଶୁନ ଗୋ। କାଁ ହେଲା? ଯେ ଗୁଟେ କଥା ଗୋ। ଆଗୋ, ଆଗୋ। କେନ୍ଟା ଗୋ? ଆଗୋ ଡିୟର ସାର୍, ନମସ୍ତେ। ଭଲ ଥା ମୁଇଁ ନି ବୋଲେ କାଁ ଗୋ? ନି କହବାର୍ ବୁଆ। ଆର୍ ତମର ନନ୍ଦ ମନକୁ ଦେଖ। ମୋର୍ ନନ୍ଦ ମାନେ କାଁ କରବେ? ଗାଲ, ଆଗୋ ତମର ନନ୍ଦ ଗୁଟେ, ତମର ନାକ ଯେନ୍ତା, ତମର ନନ୍ଦର ନାକ ବି ହେନ୍ତା। ହେନ୍ତା କେ? ହଁ। କହଲି ବୟସ ଝରେ ମହୁରସ, ବାସୁଅଛେ ମହୁ ମହୁ। ପିଙ୍କି ରାନୀ ବୋଲ ଦେଲି ତ। କହଲି ବୟସ ଝରେ ମହୁରସ, ବାସୁଅଛେ ମହୁ ମହୁ। ପିଙ୍କି ରାନୀ ବୋଲ ଦେଲି ତ କହିବ, ଶୁଣୁଛ କି ନାଇଁ କହ। ଶୁଣ ତ ଗୋ, ଆଗୋ, ଗୁଟେ କଥା। ହଁ। ମୋର୍ ନାଁ ତ ପିଙ୍କି ବାଗ ବୋଲି କହେଲି। ବା, ତୋର୍ ନାଁ ପିଙ୍କି ବାଗ? ହଏ, ହଏ। ତୋର୍ ଛିଡ଼ାପଡ଼ା ଧରି ଘରକେ ଭାଗ। କାଁ ବୋଇଲ? ତୋର୍ ନାଁ ପିଙ୍କି ବାଗ? ବୋଇଲେ ମୁଇଁ ପଲଉଛେଁ ବୁଆ। କେହି ପଲାବୁ, ଗୋଡ଼ ଭାଙ୍ଗି ଦେବେ କି? ବୋଇଲେ ପିଙ୍କି ନି କହେ କେଁ? ଇ ପିଙ୍କି ନା ନାଇଁ କହ। କାଁ ଜାନି କହେ? ତମର୍ ନନ୍ଦ ମନ ହସୁଛନ୍ ଗୋ ଦେଖ। ଇ ତୋର, ଇ ପାଉଡର ମଖା ନା, ଇ ଶାଢ଼ୀ ପିନ୍ଧା ନା। ଦେଖୁଛ, ହେଟା ପହେଲା ନି କହେତେ ଗା। ମୁଇଁ ଯେ ଅଥା ବିତା ହେଇକରି ଗୁଗଉଛେଁ। ଆରେ, ବୁକରା ଦେଖ, ଶୁଣି ଦେଖୁଛି ଗୋ। କି ଜାନିବୁ, କେନ୍ତା ପିଟା ମରା କରବେ। ପିଟବେ ସଦାଲେ। ଯେ ଗୁଟେ କଥା, ହେନ୍ତା ହେଲେ ମୁଇଁ ନା କେ କାଁ ଯେ କହିଥିତି? ଏତେ ଦୂର ଛାଡ଼ିଦେମି, ତୁମେ ମତେ ଡିଷ୍ଟର୍ବ କରିଦେଲ। ଏ ପୁତା, ମୁଇଁ ଟିକେ ଖୁଚଖୁଚିଆ ଲୋକ, ଉତ୍ପତିଆ ଲୋକ, ହେଁ? ତୁମେ ମତେ ଡିଷ୍ଟର୍ବ କରିଦେଲ, ଉନି କହେନ, ହେନ୍ତା। ମୁଇଁ କେତେବେଲେ ହେନ୍ତା କହେଲି ଗୋ? ଅରିଜିନାଲଟା କହିଦଉଛ, ମୁଇଁ ପଲଉଛେଁ। ଯେ ରହ ତ, ହଏ ଗୋ। ହେଲା କହ ତ। ଆଗୋ। ହଇ, ହଇ। କହିଦଉଛେଁ ଗୋ। ଏ ମୁଇଁ ଯେ ଗୁଟେ କଥା, ମୁଇଁ ତ ଗୋପର ବାଲି। ହଇ ଗୋ ମାମୁଁ, ମୁଇଁ ତ ଗୋପର ବାଲି। ଆଗୋ ମାମୁଁ, ମାମୁଁ ଚାଲି ଯେ ଆସି ଖାଲି ଜୁଲି। ମାମୁଁ ଚାଲି ଯେ ଆସି ଖାଲି ଜୁଲି। ମାମୁଁ ଚାଲି ଯେ ଆସି ଖାଲି। ଆଗୋ ମାମୁଁ! ହଁ। ଏ, ମତେ ଭାଞ୍ଜି ବସି। ମାମୁଁ କାଁ ହେଲା ଯେ କହୁଛ ସେ? ମୁଇଁ ତ ଗୋପର ବାଲି। ମାମୁଁ ଅଛି, କୁଆଡ଼େ କାଁ ଚାଲିଲେ ଏଇଟା? ହେନ୍ତା ମୁଇଁ ଚାଲସି, କେନ୍ତା ହେଲା ଯେ? ଏ ମୁଇଁ ତ ଗୋପର ବାଲି। ଏ ଗୋ ମାମୁଁ, ମୁଇଁ ତ ଗୋପର ବାଲି। ଚାଲି ଯେ ଆସି ଖାଲି ଜୁଲି। ଏ ମାମୁଁ ଚାଲି ଯେ ଖାଲି ଜୁଲି। ଆଖି ନେ କଜଲ ଗାର କପାଲେ ସିନ୍ଦୁର, ଆଖି ନେ କଜଲ ଗାର କପାଲେ ସିନ୍ଦୁର, ଗୁରି ନୁହେଁ ହେଇଗଲା କପାଲି। ମାମୁଁ ଚାଲି ଯେ ଖାଲି ଜୁଲି, ଏ ମାମୁଁ ଚାଲି ଯେ ଖାଲି ଜୁଲି। ଇନା ମାନ୍ଦଲ କାଁ ବୋଲବା ଇହାଦେ? କାଁ ବୋଲବା ତୁମର ମାନ୍ଦଲ, କାଁ ବୋଲବା? ଆଇତି ଭୁଇନି, ଜାତି ଭୁଇନି ତୋର ଭାଟି ସାଲ। ତେତେଲ ତ। ଆର୍ ଚାଖନା କାଁ ବୋଲବା? ଚାଖନା କାଣା ଅଛି? ତିନି ଗିନା ଝୋଲ, ଗିନା ଝୋଲ, ଫୁଟେ ଶିକାର। ଆର୍ ଦୁଇଟା ଶିକାର ନି କହେ? ହଁ। ଆର୍ ଗିନେ ଶିକାର ନି କହେ? ଆର୍ ତିନ୍ ନମ୍ବର ତାର କାଁ ବୋଲବା? ତିନ୍ ନମ୍ବର କାଁ ବୋଲବା? ରିଗିନା ଚା ଚାକଣା କିନ୍। ହଁ, ହଁ। ରିଗିନା ଚା ଚାକଣା କିନ୍। ତୋରଟା ଖୁଲ ଆର୍ ମୋରଟା ପିନ୍ ବୋଲବା। ଏ ବାଲି। ଏ କି କହଲା, ମୁଇଁ ନି କହବା, ଇ କହବା। ଇ କହବା? ଇଏ, ଇଏ। କହ ତ। ପହଲା ବାର କାଁ ବୋଲବା? ତେତେଲ ତ। ଜାତି ଭୁଇନି, ଜାତି ବୁଝନି ତୋର ଭାଟି ସାଲ। ତେତେଲ ତ। ତୋର ଭାଟି ସାଲ। ତେତେଲ ତ। ଦେଖ, ଶୁଣୁଥା। କହ। ନି କେର ନା, ମତେ ବହୁତ ରାଗ ଲାଗେ। ତେତେଲ ତଲ, ତେତେଲ ତଲ। କହେଲା ଗୋ, କହେଲା। ଆର୍ ସେ ଦୁଇ ନମ୍ବର ଚାଖନା ଫୁଟେ ଶିକାର। ତିନି ଗିନା ଝୋଲ, ଗିନା ଝୋଲ ଫୁଟେ ଶିକାର। ହଁ, ଚାଲ କହ। ଶିକା? ତିନଟା ଶିକା। ଆ, ଇହାଦେ କାଁ ବୋଲବା? କାଁ ବୋଲବା? ତୋରଟା ଖୋଲ, ମୋରଟା ପିନ୍ଧ। ନାଇଁ, ହେନ୍ତା ନାଇଁ ବୋଲେ। କାଣା ସେ? ଗିନା ଯା, ଜାଗନା ଗିନ୍। ହଁ? କହ ତ। ଏଟା ଗିନା ଯା, ଜାଗନା ଗିନ୍। ତୋରଟା ଖୋଲ ଆର୍ ମୋର୍ ଧୋତିକେ ପିନ୍ଧ ବୋଲବା। ତୋରଟା ଖୋଲ ଆର୍ ଧୋତିକେ ପିନ୍ଧ ବୋଲବା। ଦେଖ, ଶୁନ ତ। କହୁଛେଁ, ହଁ। ଯଦି କହିଲେ ମୋର୍ ବୁଆର କନିଆ ହେବୁ ତ? ଦେଖୁ ତ, ପହେଲା କହ। ନାଇଁ କହିଲେ କାଁ କରମି? ଏ ହେ! ମୋରଟା ପିନ୍ଧ। ମୋରଟା ପିନ୍ଧ। ମୋରଟା ପିନ୍ଧ। ବା କହୁଛେ ଗୋ, କହୁଛେ। ଷ୍ଟପ୍। କେନ୍ତା ହେଲା? ହଏ ଗୋ, ଇହାଦେ ମୁଇଁ ୱାନ୍ ଟୁକେଲ୍, ୱାନ୍ ବୁଆସନ୍, ୱାନ୍ ମେହେଜି, ୱାନ୍ ମା ବୋଲୁଥିଲୁ, ମାଇପ ଲଣ୍ଡଫନିଆନ୍। କାଣା ଲଣ୍ଡଫନିଆ ଲାଗଲା? ଇ ରାଧା କୃଷ୍ଣ ସେବା ଭଲ୍ କରୁଛେ ମହାପ୍ରଭୁ ଭଗବାନ। ହଁ। ଇ ଲଣ୍ଡର ଫଣ୍ଡର କଥା ମୁଇଁ ସବୁ ଶିଖିଛେ, ମାଇପ ଲଣ୍ଡଫନିଆନ୍। ଇଏ ଲଣ୍ଡଫନିଆନ୍ ବୋଲେ, ଲଣ୍ଡର ଫଣ୍ଡର ବୋଲେ ତୁମେ ନାଇଁ ବୁଝବା। ଲଣ୍ଡର ଫଣ୍ଡର ବୋଇଲେ ଖରାପ ନାଇଁ ଭାବ। ନାଇଁ ଭାବେ ଗୋ ମା। ମୁଇଁ ପିଲା ଟୁକେଲର ସେଟିଂ, ସେଟିଂ, ସେଟିଂ କରସି। ମୁଇଁ ହଉଛେ କଲି ଯୁଗର ଲଭର ମାନଙ୍କର ଲଭ୍ ମାଷ୍ଟର। ଆଗୋ, ଯେ ଶୁନ ତ। ଏଇ? ଗୁଟେ ପିଲା, ଗୁଟେ ଟୁକେଲ ସେଟିଂ କଲେ କେତେ ନେସ? ଏ ବୁଆ, ଗରିବ ଦୁଖୀ ପିଲା ଟୁକେଲ ଦେଖି କରି ପଇସା ନେବାର ପଡସି। ଏଇ? ଆମର କୋରିଆର ସେଟିଂ କଲେ କେତେ ନେବ? 10,000। ଆର୍ ରାଜେଶର ସେଟିଂ କଲେ କେତେ ନେବ? କେନ୍ଟା? ଏ ରାଜେଶ। 9। ଆର୍ ଇଆଡ଼ର ଟି-ସାର୍ଟ? ହେମାନଙ୍କରଟା 8,000। ଆର୍ ଇ ତାଙ୍କର ସାଇଜ୍ କେତେ ପଡବା? କେ ହେମାନଙ୍କରଟା 5-5 ହଜାର, 5-5 ହଜାର। ଆର୍ ଇ ଆଜ୍ଞା ମାନଙ୍କର କେତେ ପଡବା? ଏ ବୁଆ, ଇମାନଙ୍କରଟା ନି ହେଲେ ବି 15-15 ହଜାର। ଆର୍ ଆମର ଏ ଠାଟୁ ମୁଣ୍ଡିଟା କେତେ ପଡବା? କେ ଠାଟୁ ମୁଣ୍ଡା? ଆରେ। ଏ ବୁଆ, ଇମାନଙ୍କରଟା ନିହାତି 40,000, 40। ଏଁ? କେନ୍ତା? ଏ ବା, 2,000 ଟଙ୍କା ନେମି ନା। ତୁମର 500 ଟଙ୍କା ଗୋ। ହେ ରାଧା କୃଷ୍ଣ ସେବା ମୁଇଁ ନିତି କରୁଅଛେ। 15 କଥା ମୁଇଁ ସବୁ ଶିଖିଅଛେ। କାଲି ନୁହେଁ ମି ଅଲୋକ କାଲି। ଚାଲି ଯାଏସୁ କାଲି ବିଜୁଳି। ଏ ମାମୁ ଚାଲି ଯାଏସୁ। କେନ୍ତା କରୁଛ? କରମି କେ? ଏ ମାମୁ ଚାଲି ଯାଏସୁ ହଲି ଜୁଲି। ଏ ମାମୁ ଚାଲି ଯାଏସୁ ହଲି ଜୁଲି। ନାଇଁ ଗୋ, ଆଜକାଲ ନାଇଁ ସେ। ଏ ବୁଆ, କାଁ କରବା, ଆଜ୍ ମତେ ଭଲ୍ ନାଇଁ ଲାଗଲା। ମତେ କେତେ ଦିନ ହେଲାନ ଜାନିଛ? ହଁ। ଏଟା ନି ହେଲେ ବି 7 ଦିନ ହେଇଗଲାନ। ତ 7 ଦିନ ହେଇଗଲାନ? ହଁ। ହସ୍ପିଟାଲ ବି ନାଇଁ ଯିବାର ଗୋ। କାଁଜେ ହସ୍ପିଟାଲ ଯିବି? ମୁଇଁ ମା ହେଇଗଲୁ କେଁ ବୋଲୁଥିଲି ଫେର୍। ଏ ବୁଆ, ଇ କୁଟନୀ କାମ କରବାଟା 7 ଦିନ ହେଇଗଲାନ। ଚାଲ ହେନ୍ତା ହେଲେ ଗୋ। ଗୁଟେ କଥା ଗୋ, ଇ ମାମୁଁ ଘରେ ତ ଆଜକାଲ କି ଜାନିବା କାଣା ହଉଛନ୍ ଯେ। ଯେ ଗୁଟେ କଥା ଦେଖ ତ, ମତେ ଏଚକି ନିଶାନ ଦେ, କିଏ ଗୁଟେ ଜାକଲ ବିକଲ କରି, ଆଗୋ ଦୁତି, ଦୁତି ଗୋ, ଆଗୋ ଦୁତି, ବୁଢ଼ୀ, ବୁଢ଼ୀ ବୋଲେ ଡାକୁଛି। କିଏ ଯେ ଏନ୍ତା ତ ଡାକୁଥିଲା? କହ ଗୋ, କେଁ ହେଲା କହ ତ? ଏ ବା କିଏ କହେଲା ଗୋ? ଏ ବା ସତେ? ଏ ବାବା! ମୁଇଁ କେହି ବାବା, କେହି ମୁଇଁ ଇ ଗାଁରେ ଆସିଗଲି ରେ ମା। ଆଗ ଦିଦି। ଏନ୍ତା କେନ୍ତା ମତେ ବନ ଘାଟେ କହୁଥିଲେ, ଆଜି ଦୁକାନ ବାଲେ ବି ମତେ ଏନ୍ତା କହିଦଉଛନ୍ତି। ଦୁତି, ଗୁଟେ କଥା ଗୋ, ମୁଇଁ ଠକି ଦେସି ରେ ମା। ଲେକିନ୍ ଅସତ୍ କେଭେ ନି କହେ। ଏ ବୁଆ, ଠକି ଦେସ, ହେଲେ ସତ୍ କଥାଟା ନାଇଁ କହ। ବହୁତ ଅସତ୍ କହିଲି, କେଭେ ନି ଠକେ ଗୋ। ସତ୍ କହୁଛ? ହେଲେ କେଭେ ନି ଠକ। ତମ ପରେ ନର୍ସ କାମ କରୁଥିଲ। ଏ ବୁଆ, ନର୍ସ ଟ୍ରେନିଂ ସରଲା ନ। ହଁ। ଇହାଦେ ମୁଇଁ ଡାକ୍ତରୀ ପୋଷ୍ଟରେ ଲାଗିଛେ। ଇଟା ବିଜୟପୁର ସରକାରୀ ହସ୍ପିଟାଲ ନ। ହେଇ। ବନେ ବେମାରଟେ ରଖିଛେ। ଇମା, କେନ୍ ବେମାର? ବୋରୋଗ ରୁଟା, ଦଣ୍ଡିସ, ସିକଲିଂ, ମଲକଣ୍ଡ। କେନ୍ ବେମାର ରଖିଛ? ହେନ୍ତା ବେମାର ନାଇଁ ସେ। କେନ୍ ବେମାର ସେ? ବାବୁକେ ଝାଡ଼ା ଦ୍ୱାରେ ବାହାରକେ ଶୋଇ ଖାଲି। ଇଏ ବୁଆ। ଯାଉଛେ, ହଉଛେ, ଗଲି। ବାବୁକେ ଝାଡ଼ା ଦ୍ୱାରେ ବାହାରକେ ହଉଛେ? ମା କସମ ଗୋ। ଇଏ ବା, କେନ୍ ବାବୁକେ ଏଟା ଝାଡ଼ା ଦ୍ୱାରେ ବାହାରକେ ହେଲା? ସେ ଗାଏ ଚୋର। କେନ୍ ଗାଏ ଚୋର? ଇଏ, ହେଟା ସୋର୍ ନି ପାଇବାର ତାର। ମୁଇଁ ବିଲକୁଲ ସୋର୍ ନାଇଁ ପାଇବାର। ସେ କପଡ଼ା ଚୋର ଗୋ। କେନ୍ କପଡ଼ା ଚୋର ଗା? ସେ କାଁ ବୋଲେ ବୁଝବା ଗା, ଇଏ? କେନ୍ କପଡ଼ା ଚୋର? କିଏ ଜାନବା ହେନ୍ତା? ଆଗୋ। ସୋର୍ ନି ପାଇବାର? ସେ କଲା ଖାନୁ। କେନ୍ କଲା ଖାନୁ? ବୁଠି, ବୁଠି। ଇ ବା ସେ ନନ୍ଦର ଗୋଲା, ଚିକନ କଲା। ତମ ଡିଆର ଶ୍ୱଶୁର ଆଇଲେ ଗୋ। ଆଗୋ ଦୁରିଆ ନି ଦିଅ ବୁଆ, ଇଜ୍ଜତ ଯିବା। ଯେ, ହୋ, ହୋ, ଆଜ୍ଞା। ଦୁତି। ଆଗୋ, ଆଗୋ, ତମ ମୋର୍ ଡେର ଶ୍ୱଶୁର। ତମକୁ କାହିଁ ଦଉଛନ୍ କହ ତ? କାହିଁ? ତମେ ଟିକେ ଭୁକା ସଜା କରଟା କି ନି? ହଏ, ଠିକ୍ କହିଲ। ଆର୍ ଯେ ଯେ ପାରୁଛ ଦିଅ ତ, ଖାଇମୁ। ଆର୍ ଢୁଲିଆର ମୁହଁକେ ଦେଖିଲେ ଜଣା। ଆଗୋ, ସେ ଆଜ୍ଞା ଜଣଙ୍କର ଦୁଃଖ ନେଉ ସୁଖ ହେଉ। ଆନନ୍ଦ ଦେବାର। ଦୁଃଖ ନେଉ ସୁଖ, ଆନନ୍ଦ ଦେବାର। ହରି ବୋଲା। ନେ, ପଇସା ନେବୁ ତି ଆର୍ ହରି ବୋଲା। ହରି ବୋଲା।